So hello guys, once again my new vlog. ଆଉ କେନ୍ତି ଅଛ ସମସ୍ତେ ଭାଇ? ଏଟା ମୁଇଁ ଆଜି କୁହୁଡ଼ି କେନ୍ତା ଜାକିତେ ଦେଖ, କେନ୍ ଆଡ଼େ ନଦୀ ପୁରା ନାଇଁ ଦିଖବାର୍। ଆଉ ମୁଇଁ ଇଟା ଗାଧେଇ ଗୁଧେଇ ସାରିଲି, ବ୍ରସ୍ ଫ୍ରସ୍ ଟିକେ କଲି, ଆଉ ଏବେ ଯିବି ଘର୍। ସେ ଭ୍ଲଗ୍‌ରେ ଟିକେ ପ୍ୟାର ଦିଅ ଭାଇ। ଆଉ ଚଲ, ଘରକେ ଯାଇକରି ମୁଇଁ ତମକୁ ସେୟାର କରୁଛେଁ। ଆଜି ବହୁତ ଏଣ୍ଟରଟେନମେଣ୍ଟ ହେବା, ଆଜି ଗୋଟେ ସଫର ଅଛି। ଚାଲ, ଭ୍ଲଗ୍‌ଟା କଣ୍ଟିନ୍ୟୁ ଦେଖୁଥ, ଆଜକେ ଦେଖବାକେ ମିଲବା। ଚାଲ, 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 ପହଲା ଲାଇକ୍ କର, ତାପରେ ଚାଲ। ଚାଲ ମାନେ ତମେ ନାଇଁ ଚାଲ, ଭ୍ଲଗ୍‌ଟା ଖାଲି ବସିକରି ଦେଖ। ସୋ ଗାଏସ୍, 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 ଷ୍ଟାଇଲିଶ ଶ୍ୟାମ ଏବେ କରବାକେ ଯାଉଛେ ଫନି ରାଇଡର। ଦେଖବାକେ ନାଇଁ ଭୁଲ, ଲାଷ୍ଟ ଯାଏଁ ଦେଖ। ହେଲା, କଣ୍ଟିନ୍ୟୁ, କଣ୍ଟିନ୍ୟୁ ଦେଖୁଥ ମୋର ଭାଇ। ଗାଡ଼ି, ଅଟୋ ଗାଡ଼ି ଏଇଟା, ଅଟୋ ଗାଡ଼ି। ସୋ ଚାଲ, ଦେଖୁଥ। ସୋ ଗାଇସ୍, ଫାଇନାଲି ଆମେ ଗାଧି ଗୁଧା ସାରି କରି କାର୍ତ୍ତିକ ପୁଟ୍ ଦେହି କରିକିନି ମୁଇଁ ଯାଇସି ଘରକେ ଚାଲି ଚାଲି, ଦେଖି ପାରୁଥିବ। ଧୂଆଁ ଦେଖି ପାରୁଥିବ, ଖତରନାକ ହେଇଛେ। ଆଉ ଆମେ କାର୍ତ୍ତିକ ପୂର୍ଣ୍ଣିମା ବୁଡ଼ ଦେଇ କରି ଏଇଟା ଆମେ ସୋ ଗାଇସ୍, ଆଜି କାର୍ତ୍ତିକ ପୂର୍ଣ୍ଣିମା। ଆଉ ସକାଳ ସକାଳ ଆମେ ଗାଧି କରି ଏଇଟା ମସ୍ତ, ଏବେ ସକାଳ ହେଲା, ଟିକେ ଲାଇଟ୍ ଆସଲା, ମୁଇଁ ଏଇଟା ଭ୍ଲଗ୍‌ଟା ଷ୍ଟାର୍ଟ କରୁଛେଁ। ଆଉ ଆଜି କାଣା କାଣା ହେବା ସବୁ ଟିକେ ସେୟାର କର୍ମା, ଦେଖମା ଗାଁ ଗହଲିରେ କାଣା କାଣା ହେବା। ତ ଆମେ ଏଇଟା ଆଇଥିଲୁ ଇଆଡ଼େ ଯିମା, ଚାଲ କଣ୍ଟିନ୍ୟୁ ଦେଖୁଥ ଭ୍ଲଗ୍। ଘରକେ ପହଞ୍ଚିସି ଆରୁ ବେଡ୍‌ରେ ଶୁଇଥିସି ଆରୁ ମୋର୍ ଆଇଟମ୍ ଦେଇଥିସି ଷ୍ଟାଟସ୍ ତାର୍ ଭିଡିଓ, ମୋର୍ ଏକ୍ସ ଗାର୍ଲଫ୍ରେଣ୍ଡ। ଦେଖି ପାରୁଥିବ କେନ୍ତି ଡ୍ୟାନ୍ସ କରୁଛେ। ଗାଇସ୍, ରାତି 8 ବାଜଲାନ, କୁହୁଡ଼ି ନୁହେଁ ଛାଡ଼ବା, ଦେଖି ପାରୁଥିବ, ପଛଆଡ଼େ ଦେଖି ପାରୁଥିବ। କେତେ କୁହୁଡ଼ି ଦେଖୁଛି। ଏଇଟା ଟିକେ ଯାଏସି ନଦୀ ଆଡ଼େ ବୁଲି। ବୁଲି ବୁଲା ଟିକେ ଯାଏସି। ଘରକେ ଯିମି, କାଣା କାଣା ଖାଇମି, ସେୟାର କର୍ମା। ଫାଇନାଲି ଗାଇସ୍, ଘରକେ ପହଞ୍ଚି ଯାଇସି। ଆଉ ମୁଇଁ କବାଟ ଖୋଲସି, କବାଟ ଖୋଲସି, ପଶସି ଭିତରକେ। ଦେଖସି କିଏ ନାଇଁଥନ୍। ତ ମୁଇଁ ଭାବସି ମତେ ଭୋକ୍ ଲାଗି ଯାଉଥିଲା ନା, ତ ମୁଇଁ କିଛିଟା ଗୁଟେ ଖାଇବାର୍ ଥିସି। ଗାଇସ୍, ଘରକେ ଆଇଲି। ଘରେ ଦେଖମା ଖାନା କାଣା ହେଇଛେ। ଚାଲ। ଘରେ ଆଜି ତରକାରୀ ଆଉ ପୁରୀ। ଏଇଟା ପାନ୍ ଅଛି। ସୋ ଗାଇସ୍, କାଲି ତ ମୁଇଁ ଭିଡିଓ ବନେଇ ନାଇଁ ପାରି ଆଉ ଆଗକେ। କାଏଁଥିର୍ ଲାଗି ବଏଲେ ମୋର୍ ମୋବାଇଲଟା ଆଇଫୋନ୍ 12 ମିନି, ଯେନ୍ଟା 5G ଅଛେ, ଆଉ ତାର୍ ବ୍ୟାଟେରୀ ଟିକେ ହେଲ୍ଥ ବହୁତ କମ୍ ଅଛେ, ସେଥିର୍ ଲାଗି ଭିଡିଓ ଫିଡିଓ ଟିକେ ନୁହେଁ ବନେଇ ହେବାର୍, ଭ୍ଲଗ୍ ଫ୍ଲଗ୍। ଯେନ୍ଟା ଯାହା ପାରୁଛେ ତାହା ଟିକେ ଟିକେ ସୁଟିଂ କରୁଛେ ମୋର୍ ଲାଇଫ୍‌ର। ଆଉ ଚାର୍ଜ ହିଁ ସରି ଯାଉଛେ ଜଲ୍ଦି କରି, ତ ଭ୍ଲଗ୍‌ଟା ସୁଟ୍ ନାଇଁ କରିପାରବାର୍। ତ ଆଜିର୍ ଭ୍ଲଗ୍ ହେତ୍କି ହିଁ ଥିଲା। ତ ଭ୍ଲଗ୍ ଭଲ୍ ଲାଗୁଥିବା ବୋଲେ please like, comment and share କରିଦିଅ ଆଉ ସବସ୍କ୍ରାଇବ୍ କରିଦିଅ। ଚାଲ ନେକ୍ସଟ ଦେଖମା ଆର୍ ଗୁଟେ ଭ୍ଲଗ୍।